ହ୍ୟାଲୋ ଫ୍ରେଣ୍ଡସ୍, କୋଷ୍ଟ ଗାର୍ଡ଼ରେ ଫର୍ମ ପଡ଼ିବ ଆଜିଠାରୁ। 4 ଜାନୁଆରୀ 2022ରୁ 14 ଜାନୁଆରୀ 2022 ପର୍ଯ୍ୟନ୍ତ ଅନଲାଇନ୍ରେ ଫର୍ମ ପଡ଼ିବ। ତ ଆପଣମାନେ ସମସ୍ତେ ଆପ୍ଲାଏ କରିବେ। ଏଥିରେ ମେଟ୍ରିକ୍ ପାସ୍ ଏବଂ +2 ପାସ୍ ଚାକିରି ରହୁଛି। Join Indian Coast Guard. ପ୍ରତ୍ୟେକ ବର୍ଷ ଦୁଇଥର ବାହାରୁଛି। ଏଥିରେ GD ବା ଜେନେରାଲ୍ ଡ୍ୟୁଟି ଏବଂ DB ବା ଡୋମେଷ୍ଟିକ୍ ବ୍ରାଞ୍ଚ ଏବଂ ଯାନ୍ତ୍ରିକ ପୋଷ୍ଟ ରହୁଛି। ଏଇଟା ଆପଣଙ୍କର 2022ରେ ସେକେଣ୍ଡ ଟାଇମ୍ ବାହାରିଛି, ପୁଣି ଜାନୁଆରୀ ମାସରେ ବାହାରିବ। ଆପଣମାନେ ଶୀଘ୍ର ହିଁ ଆପ୍ଲାଏ କରିଦିଅନ୍ତୁ। ଆପଣଙ୍କ ପାଖରେ 10 ଦିନର ସମୟ ରହୁଛି। ପ୍ରଥମେ ଏହାର ଯୋଗ୍ୟତା କ'ଣ ରହୁଛି ଆଉ ଏଜ୍ କ'ଣ ରହୁଛି, ଏଥିରେ ଏଜୁକେସନ୍ କ୍ୱାଲିଫିକେସନ୍ କ'ଣ ରହୁଛି, ଡିଟେଲ୍ସରେ କହୁଛି। ଲାଷ୍ଟ ପର୍ଯ୍ୟନ୍ତ ଭିଡ଼ିଓକୁ ଦେଖନ୍ତୁ ଆଉ ସମ୍ପୂର୍ଣ୍ଣ ଇନଫର୍ମେସନ୍ ପାଇପାରିବେ। ଆଉ ଯେଉଁମାନେ ଫାର୍ଷ୍ଟ ଟାଇମ୍ ପାଇଁ ଚ୍ୟାନେଲକୁ ଭିଜିଟ୍ କରୁଛ, ସବସ୍କ୍ରାଇବ୍ କରିବ, ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିବ ସର୍ବପ୍ରଥମେ ଭିଡ଼ିଓର ନୋଟିଫିକେସନ୍ ପାଇବା ପାଇଁ। ଏଠି ଆପଣଙ୍କର ମେଲ୍ କ୍ୟାଣ୍ଡିଡେଟ୍ ହିଁ କେବଳ ଆପ୍ଲାଏ କରିପାରିବେ, ଫିମେଲ୍ମାନଙ୍କ ପାଇଁ କୌଣସି ପୋଷ୍ଟ ନାହିଁ। ତ ଏଠି ଏଜୁକେସନ୍ କ୍ୱାଲିଫିକେସନ୍ ଦେଖିଲେ ଆପଣଙ୍କର ନାଭିକ GD ପାଇଁ ରହୁଛି 10th pass ବା +2 ପାସ୍, ମ୍ୟାଥମେଟିକ୍ସ ଫିଜିକ୍ସ ନେଇକି ଏନି ରେକଗ୍ନାଇଜ୍ଡ ବୋର୍ଡ଼ରୁ ଯଦି ପାସ୍ କରିଥିବେ, ତ ଏଠି GD ପାଇଁ ଆବେଦନ କରିପାରିବେ। ଆଉ ଆପଣଙ୍କର ରହୁଛି ନାଭିକ ଡୋମେଷ୍ଟିକ୍ ବ୍ରାଞ୍ଚ ପାଇଁ ରହୁଛି, କେବଳ 10th pass ରହୁଛି ଏଠି ଆପଣଙ୍କର। ଆଉ ଯାନ୍ତ୍ରିକ ପାଇଁ ରହୁଛି ଆପଣଙ୍କର 10th pass ରହୁଛି। ତା ସହିତ ଇଲେକ୍ଟ୍ରିକାଲ, ମେକାନିକାଲ, ଇଲେକ୍ଟ୍ରୋନିକ୍ ଆଣ୍ଡ ଟେଲିକମ୍ୟୁନିକେସନର ଗୋଟେ 3 ଇୟର୍ ବା 4 ଇୟର୍ର ଡିପ୍ଲୋମା କୋର୍ସଟେ ଯଦି କରିଥିବେ, ତ ଏଠି ଆପଣ ଯାନ୍ତ୍ରିକ ପାଇଁ ଆପ୍ଲାଏ କରିପାରିବେ। ଏଠି ଆପଣଙ୍କର ଦେଖିଲେ, ଏଠି ଆପଣ ଏଜ୍ ଯଦି ଦେଖିବେ, ଆପଣଙ୍କର ମିନିମମ୍ଟା 18 ଇୟର୍ ଏବଂ ମାକ୍ସିମମ୍ ରହିଛି ଆପଣଙ୍କର 22 ଇୟର୍ ରହୁଛି। ତ ଆପଣ GD ପାଇଁ ଏଣ୍ଡ ଯାନ୍ତ୍ରିକ ପାଇଁ ଆପଣ 1 ଅଗଷ୍ଟ 2000 ମସିହାରୁ ଆପଣ 31 ଜୁଲାଇ 2004 ଭିତରେ ଯଦି ଜନ୍ମଗ୍ରହଣ କରିଥିବେ, ତ ଆପଣ ନାଭିକ ପାଇଁ ଆବେଦନ କରିପାରିବେ। ଆପଣଙ୍କର ରହୁଛି ନାଭିକ DB ପାଇଁ ରହୁଛି ଆପଣଙ୍କର 1 ଅକ୍ଟୋବର 2000ରୁ ଆପଣଙ୍କର 30 ସେପ୍ଟେମ୍ବର 2004 ଭିତରେ ଯେଉଁମାନେ ବାର୍ଥ କରିଥିବେ, ତ ସେଇମାନେ ହିଁ ନାଭିକ DB ପାଇଁ ଆବେଦନ କରିପାରିବେ। ଆଉ ସବୁ ଜବ୍ ଭଳିଆ ମଧ୍ୟ ଏଥିରେ ରିଲାକ୍ସେସନ୍ ରହୁଛି। ଆପଣଙ୍କର ଏଠି ଦେଖିପାରୁଥିବେ, OBC ପାଇଁ ରହୁଛି 3 ଇୟର୍ ରହୁଛି ଏଜ୍ ରିଲାକ୍ସେସନ୍। ଆପଣଙ୍କର SC, ST ପାଇଁ ରହୁଛି 5 ଇୟର୍ର ଏଜ୍ ରିଲାକ୍ସେସନ୍ ରହୁଛି। ଆଉ ଭ୍ୟାକେନ୍ସି ପୋଜିସନ୍ ଦେଖିଲେ ଏଠି ଆପଣଙ୍କର ନାଭିକ GD ପାଇଁ ରହୁଛି ସର୍ବମୋଟ ଆପଣଙ୍କର 260ଟା ରହୁଛି ଟୋଟାଲ୍। ଆଉ ନାଭିକ DB ବା ଡୋମେଷ୍ଟିକ୍ ବ୍ରାଞ୍ଚ ପାଇଁ ରହୁଛି, ଏଠି ଆପଣଙ୍କର 35ଟା ପୋଷ୍ଟ ରହୁଛି। ଆଉ ଆପଣଙ୍କର ଯାନ୍ତ୍ରିକ ମେକାନିକାଲ ପାଇଁ ରହୁଛି ଆପଣଙ୍କର 13ଟା ରହୁଛି। ଯାନ୍ତ୍ରିକ ଇଲେକ୍ଟ୍ରିକାଲ ପାଇଁ ରହୁଛି ନଅଟା ରହୁଛି ଏଠି ଆପଣଙ୍କର। ଯାନ୍ତ୍ରିକ ଇଲେକ୍ଟ୍ରୋନିକ୍ସ ପାଇଁ ରହୁଛି ପାଞ୍ଚଟା। ଏଠି ଆପଣ ଦେଖିଲେ, ସିଲେକ୍ସନ୍ ପ୍ରୋସେସ୍ ଦେଖିଲେ, ଏଠି ଆପଣଙ୍କର ପ୍ରଥମେ ରିଟିନ୍ ଏକ୍ଜାମିନେସନ୍ ରହୁଛି। ତ ଆପଣ ପ୍ରଥମେ ନାଭିକ ପାଇଁ ବା DB ପାଇଁ ତ ଆପଣ ପ୍ରଥମେ ସିଲେକ୍ସନ୍ 1 ଏକ୍ଜାମ୍ ଦେବେ। ଏଥିରେ ସର୍ବମୋଟ 50ଟା କୋଶ୍ଚିନ୍ ରହୁଛି। ତ ଯେଉଁମାନେ OBC ବା EWS ବା UR candidate, ତ ଆପଣ ଯଦି 30 ମାର୍କ ଯଦି ରଖୁଛନ୍ତି, ତ ଏଥିରେ ଆପଣ କ୍ୱାଲିଫାଇ ହେଇପାରିବେ। ଆଉ SC, ST ଯେଉଁମାନେ ହେଇଥିବେ, ତ ଆପଣ 27 ମାର୍କ ଯଦି ରଖୁଛନ୍ତି, ତ ଏଥିରେ ଆପଣ କ୍ୱାଲିଫାଇ ହେଇପାରିବେ। ଆଉ ଆପଣଙ୍କର ରହିଲା ଏଠି ନାଭିକ GD ପାଇଁ, ତ ଆପଣଙ୍କର ସିଲେକ୍ସନ୍ 1, ସିଲେକ୍ସନ୍ 2, ଆପଣ ଦୁଇଟା ପେପରର କୋଶ୍ଚିନ୍ ରହୁଛି ଏଠି ଆପଣଙ୍କର। 50 ମାର୍କରୁ ଆପଣଙ୍କର ଏଠି ସର୍ବମୋଟ କୋଶ୍ଚିନ୍ ଆସିବ। ଆଉ ଯାନ୍ତ୍ରିକ ପାଇଁ ମଧ୍ୟ ଏଠି ଆପଣଙ୍କର ସେକ୍ସନ୍ 1, ସେକ୍ସନ୍ 3 ରହୁଛି ମଧ୍ୟ, ଆପଣ ସେଥିରେ ମଧ୍ୟ ସର୍ବମୋଟ 50ଟା କୋଶ୍ଚିନ୍ ଆସୁଛି। ଏଠି ଆପଣ ଏକ୍ଜାମିନେସନ୍ ଦେଖିଲେ ଏଠି ଆପଣଙ୍କର ସବଜେକ୍ଟ ୱାଇଜ୍ ରହୁଛି। ଆପଣଙ୍କର ସିଲେକ୍ସନ୍ 1ରେ 60 ମାର୍କର କୋଶ୍ଚିନ୍ ଆସିବ, ସେଥିମଧ୍ୟରୁ ଆପଣଙ୍କର 45 ମିନିଟ୍ ସମୟ ରହୁଛି। ଟୋଟାଲ୍ କୋଶ୍ଚିନ୍ ଆସିବ ଆପଣଙ୍କର 60ଟା କୋଶ୍ଚିନ୍ ରହୁଛି। ଆଉ ସବଜେକ୍ଟ ୱାଇଜ୍ ଦେଖିଲେ ଆପଣଙ୍କର ମ୍ୟାଥମେଟିକ୍ସରୁ 20ଟା କୋଶ୍ଚିନ୍ ଆସିବ, ସାଇନ୍ସରୁ ଆସୁଛି 10ଟା କୋଶ୍ଚିନ୍, ଇଂଲିଶରୁ 15ଟା କୋଶ୍ଚିନ୍, ରିଜନିଂରୁ 10ଟା କୋଶ୍ଚିନ୍, GKରୁ ପାଞ୍ଚଟା କୋଶ୍ଚିନ୍। ଆଉ ସେଥିମଧ୍ୟରୁ ଆପଣ ଯଦି OBC, EWS ବା UR candidate ହେଉଛନ୍ତି, ତ 50ରୁ, ସରି, ଆପଣ 60ରୁ ଆପଣ ଯଦି 30 ଯଦି ରଖୁଥିବେ, ତ ଆପଣ ଏଠି କ୍ୱାଲିଫାଇ କରିପାରିବେ। ତ ଆପଣଙ୍କର ଏଠି 10th ଷ୍ଟାଣ୍ଡାର୍ଡ଼ର କୋଶ୍ଚିନ୍ ସବୁ ଆସିବ। ଇଏ ଗଲା ଆପଣଙ୍କର DB ପାଇଁ। ଯଦି ଆପଣ ସିଲେକ୍ସନ୍ DB ପାଇଁ ଗଲା, ତ ଆପଣ ସିଲେକ୍ସନ୍ 2 ରହୁଛି ଆପଣଙ୍କର GD ପିଲାଙ୍କ ପାଇଁ। ଓକେ, ତ ଏଠି ଆପଣ ଦେଖିପାରୁଥିବେ, ଆପଣଙ୍କର ମାର୍କ ରହୁଛି ଆପଣଙ୍କର 50 ମାର୍କର, ଟାଇମ୍ ରହୁଛି 30 ମିନିଟ୍ର ଟାଇମ୍ ରହୁଛି, ଟୋଟାଲ୍ କୋଶ୍ଚିନ୍ ଆପଣଙ୍କର 50 ମାର୍କର। ଆଉ ସେଥିମଧ୍ୟରୁ ଆପଣଙ୍କର ସବଜେକ୍ଟ ୱାଇଜ୍ ଦେଖିଲେ ଆପଣଙ୍କର ମ୍ୟାଥମେଟିକ୍ସରୁ 25ଟା କୋଶ୍ଚିନ୍ ଆଣ୍ଡ ଫିଜିକ୍ସରୁ 25ଟା କୋଶ୍ଚିନ୍ ରହୁଛି। ତା ସହିତ ଆପଣଙ୍କର 12 ଷ୍ଟାଣ୍ଡାର୍ଡ଼ର କୋଶ୍ଚିନ୍ ଆସିବ ଏଠି। ଆପଣଙ୍କର ସିଲେକ୍ସନ୍ 3 ଦେଖିଲେ ଆପଣଙ୍କର ଇଞ୍ଜିନିୟରିଂ ପିଲାଙ୍କ ପାଇଁ ରହିଲା ଏଠି। ଆପଣଙ୍କର ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ ଯେଉଁମାନେ କରିଥିବେ, ତ ଆପଣ ସିଲେକ୍ସନ୍ 3 ଏକ୍ଜାମ୍ ଦେଇପାରିବେ। ଯେଉଁମାନେ ଇଲେକ୍ଟ୍ରୋନିକ୍ସ ଇଞ୍ଜିନିୟରିଂ କରିଥିବେ, ତ ଆପଣ ସିଲେକ୍ସନ୍ 4 ଦେଇପାରିବେ। ଏଠି ଆପଣଙ୍କର ଡିପ୍ଲୋମା ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ ସିଲାବସ୍ରୁ ସବୁ କୋଶ୍ଚିନ୍ ଆସିବ। ତ ଆପଣଙ୍କର ଯଦି ମେକାନିକାଲ ଇଞ୍ଜିନିୟରିଂ ବା ଯଦି କରିଥିବେ ଆପଣ, ସିଲେକ୍ସନ୍ 4, ସିଲେକ୍ସନ୍ 5th ଆପଣ ଦେଇପାରିବେ। ଏଟା ଗଲା ଆପଣଙ୍କର ଡିପ୍ଲୋମା ଇଞ୍ଜିନିୟରିଂ ପିଲାଙ୍କ ପାଇଁ ଏଟା ଗଲା ଆପଣଙ୍କର। ତା ସହିତ ଆପଣଙ୍କର ରହୁଛି ଏଠି ଆପଣଙ୍କର ଫିଜିକାଲ ଫିଟନେସ୍ ବା ଫିଜିକାଲ ଟେଷ୍ଟ ରହୁଛି ଆପଣଙ୍କର, 1600 ମିଟର 7 ମିନିଟ୍ରେ ମାରିପାରୁଥିବେ। ତା ସହିତ ଆପଣ 20ଟା ସ୍କ୍ୱାଟ୍ ରହୁଛି ଆପଣଙ୍କର, ଉଠକ ବୈଠକ, ଏବଂ 10ଟା ପୁଷଅପ୍ ରହୁଛି। ରିଟିନ୍ କ୍ୱାଲିଫାଇ କଲା ପରେ ଫିଜିକାଲ୍ ଟେଷ୍ଟ ହେବ। ତ ଆପଣମାନେ ଏଠି ଏଜୁକେସନ୍ କ୍ୱାଲିଫିକେସନ୍ ଜାଣିଗଲ। ଯଦି ଶିକ୍ଷାଗତ ଯୋଗ୍ୟତା ହେଉଥାଏ, ତାହେଲେ ଏଠି ଆବେଦନ କରିପାରିବ। ଏଠି ଆପଣଙ୍କର ଡକୁମେଣ୍ଟ ଭେରିଫିକେସନ୍। ଆପଣ ଡକୁମେଣ୍ଟ ଭେରିଫିକେସନ୍ ଦେଖିଲେ, ଏଠି ଆପଣଙ୍କର ଯେଉଁମାନଙ୍କର ସିଲେକ୍ସନ୍ ହେଇଛ ବା ଏଠି ଆପଣଙ୍କର ଯେଉଁମାନେ ରିଜେକ୍ସନ୍ ହେଇଛ, ଏଇ ଲିଙ୍କରେ PDFଟା ଅଛି, ତ ତାକୁ ସେଭ୍ କରିକି ସେଭ୍ କରିଥିବ ଆପଣମାନେ। ତ ଏହି ଲିଙ୍କରେ ରିଜେକ୍ସନ୍ PDF ଏବଂ ସିଲେକ୍ସନ୍ PDF ଆପଣମାନେ ଚେକ୍ କରିପାରିବ। ଏଟା ଆପଣଙ୍କୁ କାହାକୁ ପଚାରିବାର ନାହିଁ, ଏଠି ଆପଣ ଦେଖିପାରିବେ। ଏଠି ଆପଣ ସମ୍ପୂର୍ଣ୍ଣ PDFଟି ଦେଇଦେଇଛି। ତାପରେ ଆପଣଙ୍କର ମେଡ଼ିକାଲ ଟେଷ୍ଟ ହେବ। ମେଡ଼ିକାଲ ଏକ୍ଜାମିନେସନ୍ ହେଉଛି ଆପଣଙ୍କର ଏଠି ଆପଣଙ୍କର INS ଚିଲିକାରେ ରହୁଛି। ତ ତାପରେ ଆପଣଙ୍କର ଡକୁମେଣ୍ଟ ଭେରିଫିକେସନ୍ ହେବ। ଆପଣଙ୍କର ସବୁ ଅରିଜିନାଲ୍ କପି ସବୁ ନେଇକି ଯିବାକୁ ପଡ଼ିବ। ଆଉ ଆପଣଙ୍କର ଯେମିତି ଫଟୋ, ଯେମିତି ରହିଲା ଆପଣଙ୍କର କାଷ୍ଟ ସାର୍ଟିଫିକେଟ୍, ସବୁ ଯେତେ ସବୁ ଆପଣ ସାର୍ଟିଫିକେଟ୍ ରହିଲା, ସବୁ ଆପଣ ଅରିଜିନାଲ୍ ସବୁ ନେଇକି ଯିବାକୁ ପଡ଼ିବ। ଆଉ ଆପଣଙ୍କର ଏଠି ଫାଇନାଲ୍ ମେଡ଼ିକାଲ ରହିଲେ ଆପଣଙ୍କର ଏଠି INS ଚିଲିକାରେ ରହୁଛି ଆପଣଙ୍କର ଫାଇନାଲ୍ ମେଡ଼ିକାଲ ଟେଷ୍ଟଟି। କରିପାରିବେ। How to apply? ତ ଆପଣଙ୍କର ଅନଲାଇନ୍ ରହୁଛି ଆପଣଙ୍କର 4 ଜାନୁଆରୀ 2022ରୁ ଆପଣଙ୍କର 14 ଜାନୁଆରୀ 2022 ପର୍ଯ୍ୟନ୍ତ ରହୁଛି। ଏଟା ଆପଣଙ୍କର 10 ଦିନର ସମୟ ରହୁଛି। ଆପଣ ଶୀଘ୍ର ହିଁ ଆବେଦନ କରିଦିଅନ୍ତୁ, କାହିଁକିନା ଯଦି ଆପଣ ଲାଷ୍ଟ ଟାଇମ୍ରେ ଯଦି ଆପଣ ଆବେଦନ କରୁଛନ୍ତି, ତ ଆପଣଙ୍କର ସର୍ଭର ଡାଉନ୍ ହେଇପାରେ, ତ ଆପଣ ଆବେଦନ ହିଁ କରିପାରିବେ ନାହିଁ। ତ ଆପଣଙ୍କର ଯଦି ଶୀଘ୍ର ହିଁ ଏଟାକୁ ଆବେଦନ କରିଦିଅନ୍ତୁ। ଅନଲାଇନ୍ ସମୟରେ କ'ଣ ସବୁ ଡକୁମେଣ୍ଟ ଦରକାର ହେବ, ମୁଁ ଡିଟେଲ୍ସରେ କହିଦେଉଛି। ତ ଆପଣଙ୍କର ଏଠି passport size recently colour passport ଏଠି ଦରକାର ହେଉଛି। ତ ଆପଣଙ୍କର ଏଠି ଲେଖିଛି ୱିଦାଉଟ୍ ହେଡ୍ ଗିୟର୍ ଏକ୍ସେପ୍ଟ, ବା ଆପଣଙ୍କର କୌଣସି ହେଲମେଟ୍ ବା ଟୋପି ଫୋପି କୌଣସି ଲଗେଇ ନଥିବେ, କ୍ଲିୟର୍ ଫଟୋ ଏଠି ଦରକାର ହେବ। ତା ସହିତ ଆପଣଙ୍କର ଏଠି ବ୍ଲାକ୍ ସାଇଡ଼୍ରେ ଆପଣ ଗୋଟେ ଆପଣଙ୍କ ନାଁ ଏବଂ ଡେଟ୍ ଅଫ୍ ବାର୍ଥ ଏଠି ଲେଖା ହେଇକି ତା ଫଟୋଟା ଏଠି ଆପଣଙ୍କର ଅପଲୋଡ଼ କରିବେ। ଆପଣଙ୍କର ଏଠି ରହୁଛି କ୍ୟାଣ୍ଡିଡେଟ୍ ସ୍କାନ୍ ସିଗ୍ନେଚର୍ ଏଠି ଦେବେ, ସ୍କାନ୍ ଲେଫ୍ଟ ହ୍ୟାଣ୍ଡ ଥମ୍ବ ଏଠି ଦେବେ। ଆପଣଙ୍କର ରହୁଛି ସାର୍ଟିଫିକେଟ୍, 10th marksheet ଏବଂ ବା ଆପଣଙ୍କର ରହିଲା ସାର୍ଟିଫିକେଟ୍ ଏଠି ଦେବେ। ଫଟୋ ଆଇଡେଣ୍ଟିଟି ପ୍ରୁଫ୍ ଯେମିତିକି ଆପଣଙ୍କର ଆଧାର card, voter ID card, passport ଏବଂ ପ୍ୟାନ୍ କାର୍ଡ଼ ଏବଂ ଡ୍ରାଇଭିଂ ଲାଇସେନ୍ସ, ଯେକୌଣସି ଗୋଟିଏ ଥିଲେ ଆପଣ ଏଠି ଦେବେ। ତା ସହିତ ଆପଣଙ୍କର ମେଟ୍ରିକ୍ କ୍ଲାସ୍ ବା ମେଟ୍ରିକ୍ ସାର୍ଟିଫିକେଟ୍ ଦେବେ ଏଠି, ମାର୍କସିଟ୍। ତା ସହିତ ଆପଣଙ୍କର ମେଟ୍ରିକ୍ କ୍ଲାସ୍ର ସାର୍ଟିଫିକେଟ୍ ଦେବେ ଏଠି। ଏଠି ଆପଣଙ୍କର OBC, ST, SC, EWSର ଗୋଟେ, ଓକେ, ଆପଣଙ୍କର ଏଇଟା ରହିଲା ଆପଣଙ୍କର କାଷ୍ଟ ସାର୍ଟିଫିକେଟ୍ ଏଠି ଆପ୍ଲିକେବୁଲ୍ ବା ଏଠି ଆପ୍ଲାଏ କରିପାରିବେ। ଏଠି ଆପଣଙ୍କର ଅଛି ସ୍କାନ୍ ସିଗ୍ନେଚର୍। ଯଦି ଆପଣ 18 ବର୍ଷରୁ କମ୍ ଯଦି ହେଉଛନ୍ତି, ତ ଆପଣ ଏଠି ପ୍ୟାରେଣ୍ଟଙ୍କର ଗୋଟେ ସିଗ୍ନେଚର୍ ଏଠି ଆଣିକି ଅପଲୋଡ଼ କରିବେ। ଆପଣ ଯଦି ସର୍ଭିସରେ ଯଦି ଅଛନ୍ତି, ଯେକୌଣସି ସର୍ଭିସରେ ଯଦି ଅଛନ୍ତି, ତ ଆପଣ NOC certificate ଆଣିକି ଏଠି ଆପଣ ଦେଇପାରିବେ। ତ ଆପଣଙ୍କର ନାଭିକ ବା GD ପାଇଁ ଆପଣଙ୍କର 12th ଷ୍ଟାଣ୍ଡାର୍ଡ଼ର ମାର୍କସିଟ୍ ବା ଆପଣଙ୍କର 12 ପାସ୍ର ଗୋଟେ ସାର୍ଟିଫିକେଟ୍ ଏଠି ଅପଲୋଡ଼ କରିବାକୁ ପଡ଼ିବ। ତ ଏଠି ଆପଣ ଡକୁମେଣ୍ଟ ପୁରା ଜାଣିଗଲ କ'ଣ କ'ଣ ସବୁ ଦରକାର ହେବ ଅନଲାଇନ୍ ସମୟରେ। ଏବେ ଜାଣିବା ଏହାର ଅନଲାଇନ୍ ପେମେଣ୍ଟ କେତେ ରହୁଛି ଆପଣଙ୍କର। ଆପଣଙ୍କର OBC କ୍ୟାଣ୍ଡିଡେଟ୍ଙ୍କ ପାଇଁ ରହୁଛି ଆପଣଙ୍କର 250 ଟଙ୍କା ରହୁଛି। ଆଉ ଯେଉଁମାନେ SC, ST କ୍ୟାଣ୍ଡିଡେଟ୍ଙ୍କ ପାଇଁ କୌଣସି ଏଠି ପଇସା ଦେବାକୁ ପଡ଼ୁନାହିଁ। ଏଠି ଆପଣ ଏକ୍ଜାମ୍ ସିଟି ଦେଖିଲେ, ଆପଣଙ୍କର 30 କିଲୋମିଟର ଭିତରେ ଏକ୍ଜାମ୍ ସିଟି ଥିବ। ତ ଆପଣଙ୍କର ଏଠି ଆଡ଼ମିଟ୍ କାର୍ଡ଼, ଆପଣ 15 ଦିନ ପୂର୍ବରୁ ଏଠି ଆପଣଙ୍କର ଆଡ଼ମିଟ୍ କାର୍ଡ଼ ଡାଉନଲୋଡ଼୍ କରିନେଇଥିବେ। ତା ସହିତ ଆପଣଙ୍କର ଷ୍ଟେଜ୍ 1 ଯେଉଁ ଏକ୍ଜାମ୍ ହେବ, ଆପଣଙ୍କର ନାଭିକ ବା ନାଭିକ DB, GD ଏବଂ ଆପଣଙ୍କର ଯାନ୍ତ୍ରିକ ପାଇଁ ଆପଣଙ୍କର ମାର୍ଚ୍ଚ ମାସରେ ଏକ୍ଜାମ୍ ରହୁଛି ଷ୍ଟେଜ୍ 1 ପାଇଁ। ଆପଣଙ୍କ ଷ୍ଟେଜ୍ 2 ରହୁଛି, ମେ ମାସରେ ରହୁଛି, ଷ୍ଟେଜ୍ 2 ଏକ୍ଜାମିନେସନ୍ ରହୁଛି। ଆପଣଙ୍କର ଷ୍ଟେଜ୍ 3 ବା ଷ୍ଟେଜ୍ 4 ରହୁଛି ଆପଣଙ୍କର ଅଗଷ୍ଟ, ଅକ୍ଟୋବର, ଅଗଷ୍ଟରେ ରହୁଛି ଆପଣଙ୍କର ଷ୍ଟେଜ୍ 3 ଏକ୍ଜାମିନେସନ୍। ଆପଣଙ୍କର ରେଜଲ୍ଟ ଡିକ୍ଲାରେସନ୍ ଆପଣ 30 ଦିନ ଭିତରେ ଆପଣ ରେଜଲ୍ଟ ଡିକ୍ଲାରେସନ୍ ହେବ। ତ ଆପଣଙ୍କର ଇଣ୍ଡିଆନ୍ କୋଷ୍ଟ ଗାର୍ଡ଼ ୱେବସାଇଟ୍ରେ ଆପଣ ଏଠି ଆପଣ ଚେକ୍ କରିପାରିବେ ଆପଣଙ୍କର ରେଜଲ୍ଟ। ଆପଣଙ୍କର ଷ୍ଟେଜ୍ 1ରେ ଆପଣ କଲର୍ ପ୍ରିଣ୍ଟେଡ଼ ଆଡ଼ମିଟ୍ କାର୍ଡ଼ ନେଇକି ଯିବେ, ଆପଣଙ୍କ ଅରିଜିନାଲ୍ ଫଟୋ ID ଆପଣ ନେଇକି ଯିବେ। ତା ସହିତ ଆପଣ ଅରିଜିନାଲ୍ ଦେଇଛି। ତ ଆପଣଙ୍କର ମେଡ଼ିକାଲ ରହିଛି, ମେଡ଼ିକାଲ ଷ୍ଟାଣ୍ଡାର୍ଡ଼ ଆପଣଙ୍କର ହାଇଟ୍ ରହୁଛି ଆପଣଙ୍କର 157 ସେଣ୍ଟିମିଟର ମିନିମମ୍ ହାଇଟ୍ ଏଠି ରଖିଛି ଆପଣଙ୍କ ପାଇଁ। ଆପଣଙ୍କର ଚେଷ୍ଟ ରହୁଛି ଆପଣଙ୍କର 5 ସେଣ୍ଟିମିଟର ଏକ୍ସପାଣ୍ଡ କରିପାରୁଥିବେ। ୱେଟ୍ ମଧ୍ୟ ଏଠି ରହୁଛି, ଆପଣ ହାଇଟ୍ ଅନୁସାରେ ଏଠି ଆପଣ ୱେଟ୍ ହେଉଥିବା ଦରକାର। ଆପଣ ହିୟରିଂ ବା ଆପଣ ଶୁଣିବାର କ୍ଷମତା ଥିବ ନର୍ମାଲ୍ ଆପଣଙ୍କର ଏଠି ଦେଇଛି। ଟାଟୁ, ଏଠି ଆପଣ ଟାଟୁ ରୁଲ୍ ଥିବା ଦରକାର। ଏଠି ଆପଣଙ୍କର ଟାଟୁ ରୁଲ୍ ଅନୁସାରେ ଆପଣଙ୍କ ଟାଟୁ ଥିବା ଦରକାର ଆପଣଙ୍କ ବଡ଼ିରେ। ତ ଆପଣ ଆଉ ଆପ୍ଲାଏ କରିପାରିବେ। ଆପଣ ପ୍ରଥମେ ଆପ୍ଲାଏ କରନ୍ତୁ, ଓକେ। ମୁଁ ଡିଟେଲ୍ସରେ କହିଦେବି କେମିତି କ'ଣ ଆପ୍ଲାଏ କରିବେ। ଏଠି ଆପଣ ପେ ସ୍କେଲ୍ ଦେଖିଲେ, ଏଠି ଆପଣଙ୍କର ସମସ୍ତଙ୍କ ପାଇଁ ରହୁଛି 21,700 ରହୁଛି ନାଭିକ GD ବା ନାଭିକ DB ପାଇଁ ବା ଯାନ୍ତ୍ରିକ ପାଇଁ। ଯାନ୍ତ୍ରିକ ପାଇଁ ରହୁଛି 29,200 ରହୁଛି ଏଠି ଆପଣଙ୍କର। ଏଠି ଆପଣଙ୍କର ପ୍ରମୋସନ୍ ମଧ୍ୟ ହେବ। ଏଠି ଆପଣ ଅଦର ବେନିଫିଟ୍ ମଧ୍ୟ ଏଠି ମିଳୁଛି ଆପଣଙ୍କ ପାଇଁ। ଇନ୍ସୁରାନ୍ସ ମଧ୍ୟ ଏଠି କଭର୍ କରୁଛି ଆପଣଙ୍କର, 50 ଲାକ୍ସର ଇନ୍ସୁରାନ୍ସ କଭର୍ କରୁଛି। ତ ଆପଣଙ୍କର ଏଠି ଲାଷ୍ଟ ଡେଟ୍ ରହୁଛି ଆପଣଙ୍କର 14 ଜାନୁଆରୀ 2022ରେ ଆପଣଙ୍କର ଲାଷ୍ଟ ଡେଟ୍ ରହୁଛି। ବହୁତ କମ୍ ସମୟ ଅଛି। ଯେଉଁମାନେ ଆବେଦନ କରିବା ପାଇଁ ଚାହୁଁଛ, ତ ସମସ୍ତେ ଆବେଦନ କରନ୍ତୁ। ଆଉ ଯେଉଁମାନେ ଫାର୍ଷ୍ଟ ଟାଇମ୍ ପାଇଁ ଚ୍ୟାନେଲକୁ ଆସିଛ, ତ ସମସ୍ତେ ସବସ୍କ୍ରାଇବ୍ କରିବ, ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିବ ସର୍ବପ୍ରଥମେ ଭିଡ଼ିଓର ନୋଟିଫିକେସନ୍ ପାଇବା ପାଇଁ। ତ ଫ୍ରେଣ୍ଡସ୍, ଆଜି ପାଇଁ ଏତିକି ରହୁଛି, ଧନ୍ୟବାଦ।